channel, Kalyan Pradhan Vlogs. So guys, ଆଜି ହେଉଛି ଆମର ଆସାମ ଜର୍ଣ୍ଣିର 3 ନମ୍ବର ଭ୍ଲଗ୍, ୟାନି କି ଥାର୍ଡ ଭ୍ଲଗ୍। ସୋ ଗାଇସ୍, ଭିଡ଼ିଓଟିକୁ ବିନା ସ୍କିପ୍ କରିକରି ଆପଣମାନେ ମୋର ଭିଡ଼ିଓ ଦେଖୁନ୍, ଯେନ୍ ଦ୍ୱାରା କି ଆପଣମାନେ ଭଲ ଭଲ ଜାଗା ଦେଖିପାରିବେ। ଯଦି ସ୍କିପ୍ କରିକରି ଦେଖିବେ, ତାହେଲେ ଆପଣମାନେ କୌଣସି ଭଲ ଭଲ ଜାଗା ଦେଖିପାରିବେ ନାହିଁ। ସେଥିର୍ଲାଗି ମୋର ଭିଡ଼ିଓଟିକୁ ବିନା ସ୍କିପ୍ କରିକି ଦେଖୁନ୍। ଆଉ ଯେନ୍ମାନେ ମୋର ଚ୍ୟାନେଲ୍ରେ ନୂଆ, ସେମାନେ ମୋର ଚ୍ୟାନେଲ୍କେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦେଉନ୍, ଯେନ୍ ଦ୍ୱାରା କି ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ଆପଣମାନଙ୍କର ପାଖକେ ନୋଟିଫିକେସନ୍ ଜଲ୍ଦି ପଲେଇ ଆସବା। ସୋ କଥାବାର୍ତ୍ତା ଜ୍ୟାଦା ନା କହିକରି let's start this videos. Hey guys, ଆମେ ଆଜି ପ୍ୟାଲେସ୍ ବୁଲି ଆସିଛୁ, ଦେଖ। ଲାଇଭ୍ ଆସିଗଲା ସାଙ୍ଗେ ସାଙ୍ଗେ। ଲାଇଭ୍ ନାଇଁ, ସେ ଭିଡ଼ିଓ ବନଉଛି ଖାଲି। ଏଇଟା ହଉଛି ଆମର ଲାଇନ୍, ଦେଖ, ଏନ୍ତା। ସବ୍ ଲୋକ୍ ଦେଖ, ଏନ୍ତା ପୁରା ଲାଇନ୍ କରସନ୍ ନା, ଗେଟ୍ ପୁରା ମେନ୍ ଗେଟ୍। ଇନର ରାଜବାଟୀ ଆମେ ବୁଲି ଆସିଛୁ ଆଜି। ସେଲଫି ଇନୁ, ନେ ମୁଇଁ ହେଟା ନେନି, ଦେବୁ ନ ତୁମ। ଯାଉଛୁ ସବୁ ଆମେ ଲାଇନ୍ରେ। ଦେଖ, ପ୍ୟାଲେସ୍ ବୁଲି ଆଣିଛନ୍ ଆଜି ଆମକେ। କେତେ ସୁନ୍ଦର ପ୍ୟାଲେସ୍ ଦେଖ ସମସ୍ତେ। ହଁ, ସମ୍ବଲପୁରୀ ମାନେ ପୁରା ଆଗେ ଆଗେ ଯାଉଛନ୍, ଦେଖ ପୁରା ଦୁଇଟା। ହାଇ। ପଛରଟା ଲାଇନ୍ ପୁରା ଯାଉଛୁ ଆମେ। ମୋର୍ ବାଟେ ପଟେ ଚାଲିଛେ, ଭିଡ଼ିଓ ବନେଇତେ ଯାଉଛେ ପୁରା। ଠିକ୍ ଅଛି, ଦେଖ, ଆମେ ପ୍ୟାଲେସ୍ ପାଖକେ ପୁରା ପଲେଇ ଆଇଲୁ, ଦେଖୁ। ଇଆଡ଼େ ଦେଖ, ଡଲି ଆଉ କଲ୍ୟାଣୀ। ଦେଖୁନ୍ ପୁରା। ଆମେ ପ୍ୟାଲେସ୍ ପାଖକେ ଯାଇକିନା ଫଟୋ ମଜା ନାଇଁ ଲାଗେ। ନାଇଁ, ନାଇଁ, ସବୁ ବୁଡ଼ି ହଉଛୁ। ଦେଖିଆ, ଦେଖିଆ। ଦେଖୁନ୍, ସଭେ ଆମେ ଦେଖି ଆସୁଛୁ ଏଟା। ହଁ, ଦେଖ, ଦେଖ। ବୁଲେଇଛନ୍। ତ୍ରିପୁରାର ଯେନ୍ଟା କି ବଡ଼୍ ମହଲ୍ ଉଜୟନ୍ତୀ ପ୍ୟାଲେସ୍ ବୁଲି ସାରଲା ପରେ ଆମକୁ ବୁଲେଇ ଆଣିଛନ୍ ଇଟା ତାଙ୍କର୍ ଏରିଆର, I mean, border ଏରିଆର ଘର୍ ଦୁଆର୍ ମାନେ କେନ୍ତା ହୋଇଛେ, ତାଙ୍କର୍ ସଂସ୍କୃତି କେନ୍ତା ସେମାନେ ବଞ୍ଚେଇକି ରଖିଛନ୍, କେନ୍ତା କାଣା ଘର ମାନେ ତାଙ୍କର୍ କଲାକୃତି କରିଛନ୍, ସେ ବିଷୟରେ ଆମକୁ ଦେଖାବାର୍ ଲାଗି ଆଣିଛନ୍ ଇଟା। ତ ସମସ୍ତେ ଆମର୍ ଟିମ୍, MLA sir ଅଛନ୍, MLA ସାର୍ଙ୍କ ସାଙ୍ଗରେ ଆମେ ସମସ୍ତେ ବୁଲାବୁଲି କରି କରି ଇଟା ସେମାନେ ଆମକୁ ଇଣ୍ଟ୍ରୋଡକ୍ସନ୍ ଦେଉଛନ୍ ଯେ ଆମର୍ ସଂସ୍କୃତି ଏନ୍ତା ସେନ୍ତା ବୋଲିକରି। ତ ଦେଖୁନ୍, ଆଉ ମୁଇଁ ବି ଦେଖୁଛେ, ଆପଣମାନେ ବି ଦେଖୁନ୍, ତାଙ୍କର୍ ଘର୍ ମାନେ ଦେଖୁନ୍ କେନ୍ତା ଆକାରରେ ଚିତ୍ରପଟ ସେମାନେ ବନେଇଛନ୍। ତ ଇଟା MLA sir ଆଉ ରିମା ଦିଦି, ଡଲି ଦିଦି ଯାଉଛନ୍, ସେମାନେ ବତଉଛନ୍ ଆମର୍ ସାଂସ୍କୃତିକ ବିଷୟରେ, ଆମର୍ ସମ୍ବଲପୁରୀ କଲଚର୍ ବିଷୟରେ। MLA sir ପଚାରିଲେ ବେଲେ ଡାଲଖାଇ ବାବଦରେ ସେମାନେ ଇଣ୍ଟ୍ରୋଡକ୍ସନ୍ ଦେଉଛନ୍ ଆକ୍ଚୁଆଲି। ତ ଇଟା ମୁଇଁ ଆଘେ ଆଘେ ତାଙ୍କର୍ ଭିଡ଼ିଓ ବନାବାର୍ ଚାଲିଛି। ତ ସେମାନେ ଆମର୍ ସମ୍ବଲପୁରୀ କଲଚର୍ ବିଷୟରେ ସେମାନେ କିଛି କହୁଛନ୍ MLA ସାର୍କୁ। ଘର୍ ଦୁଆର୍ ସେମାନେ ଏନ୍ତା ହିସାବରେ କଲାକୃତି କରିଛନ୍ ଯେ ଦେଖିଲେ ବି ସେ ମନ୍ ମୋହିଯିବା। ଆଉ ତାଙ୍କର୍ କଲାକୃତି ବାବଦରେ ମୁଇଁ କାଣା କହେମି, ଆପଣମାନେ ତ ଦେଖୁଥିବେ ଭିଡ଼ିଓରେ, ସବୁ କିଛି ମୁଇଁ ଦେଖେଇଛେ। ତ ଦେଖୁନ୍, ଘର୍ ଆଗରେ ଝୋଟି, ଯେନ୍ତିକି ଆମର୍ ଗୁରୁବାର ପୂଜା କଲାବେଳେ ଆମେ ଯେନ୍ତାକି ବନାସୁଁ ସେନ୍ତି। ଇ ଦେଖୁନ୍, ଆଉ ଗୁଟେ ଜିନିଷ୍ ପେଣ୍ଟ, ସେମାନେ ଖୁଦ୍ ଆର୍ଟ ବନାସନ୍। ଦେଖୁନ୍, ଇଟା ମୁଇଁ ପଚରାଲି ସେ ମ୍ୟାଡ଼ାମ୍କେ ଯେ ଆପଣ ନିଜେ ବନାସନ୍? ସେ ବୋଇଲେ ହଁ, ତାଙ୍କର୍ ପୁଅ ବି ସେଇଠି ଥିଲେ, ବସିଥିଲେ, ଆଉ ସେମାନେ ବି ପେଣ୍ଟ ବନଉଥିଲେ। ନିଜେ ପେଣ୍ଟ ବନାଇକିରି ସେମାନେ ବିକୁଛନ୍ ବି, ଆଉ ତାଙ୍କ ସଂସ୍କୃତିକେ ଦେଖାବାର୍ ଲାଗି ବି ସେମାନେ ଇଟା ବନଉଛନ୍। ତ ଆମେ ତ ବହୁତ ଖୁସ୍ ହେଲୁ ତାଙ୍କର୍ନୁ ଇସବୁ ବୁଝିକରି। ଏନେ ଗୁଟେ ଜଣେ ଏନ୍ତି ପେଣ୍ଟ କରୁଛନ୍, ଦେଖୁନ୍। ଏ ଜିନିଷ ଦେଖ, ଦେଖୁନ୍, ମାନେ ଘରେ କେନ୍ତା ବନାସନ୍ ଦେଖୁନ୍ ପଡ଼େ। ଘର୍ ଚାରିପଟ ଦେଖ, କେନ୍ତି କେନ୍ତି ଦେଖାସି। ଏଟା ଅଧା ହେଇଛେ, ହେଥିଲାଗି ବୋଧେ କପଡ଼ା ଢାପି ଦେଇଛନ୍ ମାନେ। ଦେଖୁନ୍, ଏଟା ଘର ଚାରିପଟେ କେନ୍ତା ମାନେ ବନେଇଛନ୍ତି ମୂର୍ତ୍ତି ତାଙ୍କର୍ କଲଚର୍ ଉପରେ। ଭିଡ଼ିଓ କରୁଛ? କରୁଛେ। ଭିଡ଼ିଓ କରୁଛ, ମୋବାଇଲ ସୁଇଚ୍ ଅଫ୍ ହେଇଗଲା କି? ଦେଖାବୁ। ଆମର ମୋବାଇଲ ସୁଇଚ୍ ଅଫ୍। ଅଫ୍ ହେଲେ ସୁଇଚ୍ ହେଇଥିତା। और बनाया नीचे में। ये देखो, कितनी सुंदर है रे बाबा। ଆଉ ଇ ସାଇଡ୍‌ରେ ଘର୍ ମାନେ କେନ୍ତା ବନା ହଉଛେ ଦେଖୁନ୍ ଇଟା, ମାନେ ଆଜବେଷ୍ଟର ବାଲା ଘର୍। ଦେଖୁନ୍, ଘର୍ ମାନକେ ଦେଖୁନ୍, କେନ୍ତା ପୁରା ଡେକୋରେଟ୍ କରଛନ୍ ସାମନାରେ। ଘର୍ ମାନେ ଦେଖୁନ୍, ତାଙ୍କର୍ ଘର୍ ମାନେ କେନ୍ତା ସବୁ। दिया है, अपना घर का बनाया, जाके हम लोग ले जाएंगे। उनको आय इनकम के लिए दिया, भारत सरकार को पहुंचाने के लिए, कला को आगे बढ़ाने के लिए। इतने बड़े बड़े कलाकार रहते हैं, छुपे रहते हैं। ବର୍ଡର ଏରିଆର ଘର୍ ଦୁଆର୍ ମାନେ ବୁଲି ସାରଲା ପରେ ଆମକୁ ଇଟା ପାର୍କ ବୁଲାବା ଲାଗି ଆମକୁ ନେଲେ। ତ ଆମେ ଇଟା ପାର୍କ ବୁଲି ଆସିଛୁ। ଦେଖୁନ୍, ମୁଇଁ ପାର୍କର ଛୋଟ ଛୋଟ କ୍ଲିପ୍ ମାନେ ମୁଇଁ ଆପଣମାନଙ୍କୁ ସେଣ୍ଡ କରଉଛେଁ। ଦଲ ଦିଦି ପୁରା ଆଗରେ ଆଗରେ ଯାଉଛନ୍ ବୋଲି। ଇଟା ହଉଛି ରାଜବାଟୀ, ଯେନ୍ ରାଜବାଟୀ ଆମେ ବୁଲି ଯାଇଥିଲୁ, ସେ ରାଜବାଟୀଟା ଇଟା। ସୋ ଗାଇସ୍, ଆମର ବୁଲା କିନ୍ଦ୍ରାର ଆଜିର୍ ଦିନ ଏତ୍କି ଥିଲା। ତ ଆମକୁ ବୁଲେଇ ଆନିଥିଲେ ତ୍ରିପୁରାର ଯେନ୍ଟାକି ରାଜମହଲ, ଉଜ୍ଜୟନ୍ତୀ ପ୍ୟାଲେସ୍, ତାରପରେ ବୁଲେଇ ନେଇଥିଲେ ଆମକୁ ବର୍ଡର ଏରିଆର ଘର ଦ୍ୱାର ତାଙ୍କର। ଦେଖିଥିବେ ସବୁ ବ୍ଲଗ୍‌ରେ ଆପଣମାନେ, ମୁଇଁ ଆଉ କାଣା ଡିସ୍କ୍ରିପସନ୍ କରବି। ତାରପରେ ଆମେ ଯାଇଥିଲୁ ପାର୍କ ବୁଲେଇ ନେଇଥିଲେ। ଏତ୍କି ବୁଲି ସାରଲା ପରେ ଯାଇ ଆମେ ପ୍ରୋଗ୍ରାମ୍ କରିଥିଲୁ। ଅଥା ତ ଅବଭିୟସଲି ହେବୁ, I mean ହାଲିଆ, କେହି ଓଡ଼ିଆରେ ଆମକୁ କହେସନ୍ ହାଲିଆ ହେବା ବୋଲତା। ତ ଆଜିର୍ ବ୍ଲଗ୍ ଏତ୍କି। ତ ଆମେ ଫିର୍ ଥରେ ଦେଖା ହେମା ନେକ୍ସଟ ବ୍ଲଗ୍‌ରେ। ତ see you guys, take care to all.